ତ hello guys, welcome to my mini vlog. ଜୟ ମା ସମଲେଇ। ମକେ ତ ଜାନିଥିବ, ତମର ଭାଇ ଫନି ଭ୍ଲଗ MG140। ଆମେ ଏଇସନ୍ ଯାଉଛୁଁ ଡାଇରେକ୍ଟ ଖଡ଼ିଆର। ଭ୍ଲଗ ନେ ଲାଗି ରହ, ଭଲ୍ ନି ଲାଗଲେ କମେଣ୍ଟ କରବ। ତମର ଭାଇର ଭିଡିଓ ଭଲ୍ ନି ଲାଗଲେ ବି ଡାଇରେକ୍ଟ ଅନଫଲୋ କରିଦେବ, ହେତ୍କି ମୋର ଗ୍ୟାରେଣ୍ଟି ଦଉଛେଁ। कौन है ये लोग? कहाँ से आते हैं ये? ତ ଫାଇନାଲି ଗାଇସ୍, ଆମେ ଖଡ଼ିଆର ଯିବାର୍ ଲାଗି ବାହାରି ଗଲା ଉମାଦା, ଆର୍ ମୁଇଁ କର ଉମାଦା କହୁଛେ ଯେ ଭ୍ଲଗ ନେ ଲାଗି ରହ ଭାଇମାନେ ବୋଲଛେ। ତ ଫାଇନାଲି ଗାଇସ୍, ଆମେ କୁଇସମାଲ ବ୍ରିଜ୍ କେ ପହଞ୍ଚି ଗଲନା। ପେନ୍ ବି ଆଜି ବହୁତ ଯଉଛେ। କୁଇସମାଲ ବ୍ରିଜ୍ ତଲକେ ଯେନ୍ତା ଫଟି ଦେଇଛେ ରାସ୍ତା କେ ଯେ ଘେଣ୍ ମୁଡ୍ ହନ୍ଦାର ଖାଲ ଖାଚା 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 କରୁଛେ। कारण नरेंद्र मोदी है। ତ ଫାଇନାଲି ଗାଇସ୍, ଆମେ ଖଡ଼ିଆର ପହଞ୍ଚି ଗଲୁ ଆର୍ ମୋବିଲ ହସ୍ପିଟାଲ ଦୁକାନ ଗୁଟେ ପହଞ୍ଚି ଗଲୁ। ଅଲ୍ ପ୍ରକାର ରିପେୟାରିଂ ହଉଛେ। ମୁଇଁ ଦେଖିକରି ବି ସକ୍ ହେଇଗଲି। ତମେ ବି ରିପେୟାରିଂ କରବାର ଅଛେ ବେଲେ ବଜାର ରାସ୍ତା ତରାନେ ଅଛେ ମୋବିଲ ହସ୍ପିଟାଲ, ଅଲ୍ ପ୍ରକାର ରିପେୟାରିଂ। ତାପରେ ଆମେ ଭାଗି ଆସୁଁ ଡାଇରେକ୍ଟ ମଦ ଦୁକାନ ରେଷ୍ଟୁରାଣ୍ଟ କେ। ମକେ ବାହାରେ ବସେଇ ଦେଇକରି ସେ ଭେଣିଆ ଯାଇଛେ ଭିତର କେ ମଦ ଆନି। କାଣା ହେଲ୍ କରବ ଆଡ଼େ, କେନ୍ତା ବୋର୍ ଲାଗିଗଲା ନା। ଫାଇନାଲି ଗାଇସ୍, ଆମେ ଘର୍ ଯାଉଛୁଁ ନା। ଭିଡିଓ ଭଲ୍ ଲାଗଲା ଲାଇକ୍ କମେଣ୍ଟ କରିଦେବ। ଯେନ୍ଟା କି ଆମେ ଇଟା ମଦ ଧରିକରି ଯାଉଛୁଁ ନା ବେଗ୍ ନେ। ତ ଭଲ୍ ଲାଗଲେ ଡାଇରେକ୍ଟ ଫଲୋ କର, ଆର୍ ଭଲ୍ ନି ଲାଗଲେ ଡାଇରେକ୍ଟ ଅନଫଲୋ କର।